ମାରୁତି ସୁଜୁକି। ଯିମା ଆମେ ଟିକେ ସୋରୁମ୍ ଭିତରକେ, ଆଉ ସୋରୁମ୍ ଭିତରେ କେନ୍ତି ଗାଡ଼ି ଅଛେ ମୁଇଁ ଆପଣମାନକେ ଦେଖେଇବି ଆର୍ କାଣା କରବି ବୋଲି କରି। ଜୁହାର କଳାହାଣ୍ଡି। ତ ମୁଇଁ ଆଇଛୁଁ ଆର୍ ଆମର୍ ଫ୍ୟାମିଲି ସବୁ ଯାକ ଆଇଛୁଁ ଆଜି ଗୁଟେ ଫୋର୍ ହ୍ୱିଲର୍ ନେବା ଲାଗି। ଆଉ ସବୁ ଯାକ କାଁଜେ କି ବାଛବା ଲାଗି ରେଡ଼ି କରିଛୁଁ କେନ୍ ଗାଡ଼ି ନେମୁ ବୋଲି କରି। ତ ଏଇଟା ହେଲା ଆମର୍ ସବୁ ଯାକ ଫ୍ୟାମିଲି ବସିଛୁଁ, କାଁଜେ କି ବହୁତ ଖୁସି ଲାଗୁଛେ ଭାଇ ଆଜିର୍ ଦିନଟା। ଫୋର୍ ହ୍ୱିଲର୍ ଗୁଟେ ନିଜର୍ ଥିବା କେନ୍ତି ଲାଗୁଥିବା କୁହନ୍। ସମସ୍ତେ ପୁରା ବସିଛୁଁ ଏଇଟା। ଆଉ କେନ୍ ଗାଡ଼ିଟା ଆକ୍ଚୁଆଲି ପସନ୍ଦ ଲାଗ୍ବା ମୁଇଁ ଆପଣମାନକେ ଦେଖେଇବି। ତ ବାଛୁଛୁଁ ଆମେ ଖାଲି କେନ୍ଟା ଭଲ୍ ଲାଗ୍ବା ବୋଲି କରି। ଆଉ ରେଟ୍ ବି ଫାଇନାଲ୍ କରୁଛୁ କାଣା କେନ୍ତି ଅଛେ ବୋଲି କରି। ଆଉ ପ୍ରାଇସ୍ ମାନେ ତ ବହୁତ ବଢ଼ିଆ ବି ଅଛେ। ଆଉ ଦେଖମା, ଜୟଶ୍ରୀକେ ବି ପଚରେଇଲି ତ ଫାର୍ଷ୍ଟରେ ସେମାନେ ଟିକେ ଆମକେ କଫି ଅଫର୍ କଲେ, କଫି ଟିକେ ପିଅନ୍ ଆଜ୍ଞା, ତାପରେ ସେ ମାଇଣ୍ଡ ଟିକେ ଫ୍ରେଶ୍ କରନ୍, ତାପରେ ଯାଇକରି ଆମେ କଥାବାର୍ତ୍ତା ହେମା ବୋଲି କରି। ତ ଆମେ ବି ଟିକେ କଫି ପିଇଦେଲୁ, ମିଲୁଛେ ବେଲେ ଆର୍ ଛାଡ଼ମୁ କେଁ? ଶ୍ରୀନୁ ବି ପୁରା ପିଇ କରି ଖୁସି ହେଇଯାଉଛେ, ଆର୍ ଲାଡୁ ତ ପୁରା କୁହନି ନା ତାର୍ ହାତକେ ଦେଖେଇ କରି। ତ ରେଡ୍ କଲର୍‌ର ଥିଲା ଗୋଟେ ସୁଇଫ୍ଟ, ବହୁତ ବଢ଼ିଆ ଦିଶୁଥିଲା। ଆଉ ବାକି ସମସ୍ତେ ବି ଅଛନ୍, ତ ରେଡ୍ କଲର୍ କେନ୍ତି ଲାଗ୍ବା ଯେ ମୁଇଁ ତ ସେଟା ପରେ କହିବି ଆପଣମାନକେ ବି। ଆଉ ଚାଲନ୍ ଟିକେ ମୁଇଁ ଆଉ ଟିକେ ଦେଖଉଛେ ମୁଇଁ କେନ୍ତି ଖୁସି ଅଛନ୍ ଇମାନେ ବୋଲି କରି। ଦେଖୁଛନ୍ କେତେ ଖୁସି ଅଛେ ପୁରା ଜୟଶ୍ରୀ ଆଜି। ଯାହା ହଉ ନୂଆଟା ତ ମକେ ସେମାନେ ଆସଲେ ଆମ ଆଉ ବତେଇଲେ ଆଉ ଇ ଜିନିଷ୍ ମାନେ ସବୁ ଯାକ ହେବା ଦେଖିଦିଅନ୍ ବୋଲି କରି। ଆଉ ବହୁତ ବଢ଼ିଆ, ଆଉ ସିଗ୍ନେଚର୍ ବି ନେଲେ, କାଁଜେ କି ମକେ ଫାଇନାଲି ଗୋଟେ କାର୍‌ଟା ଗୋଟେ ପସନ୍ଦ ଲାଗିଗଲା। ତ ସେ ଭିତରେ ଆମେ ସିଗ୍ନେଚର୍ କରିଦେଲୁ ଯାହା ଅଛେ ନେଇସିକି, ଆଉ ସେ ପ୍ରୋସେସଟା ତାଙ୍କ ସର୍ଭିସ ଯାହା ଯାହା ଅଛେ ନେଇକି ମକେ ସବୁ ଯାକ ନେଇସିକି ସେ ବତେଇଲେ ଯେ ଇ ଜିନିଷଟା ନେଇ ପ୍ରୋସେସ୍ ହେବା, ଆଉ କେତେଟା କେତେ ୱାରେଣ୍ଟି ରହେବା, ଇଞ୍ଜିନ୍ ଉପରେ କାଣା ରହେବା, ଆଉ ସବୁ ପ୍ରୋସେସଟା ମତେ ବତେଇଲେ। ତ ମୁଇଁ ଖାଲି ଶୁଣୁଥିଲି ତାଙ୍କେ, ଆଉ କାର୍ତ୍ତିକ ଭାଇ ବୁଝେଇବାଟା। ବହୁତ ବଢ଼ିଆ ସର୍ଭିସ ବି ଦେଲେ ବି, ବହୁତ ଖୁସି ବି ଲାଗଲା। ତ ଆମକେ ନେଇସିକି ଫାଇନାଲି ଗୋଟେ ପସନ୍ଦ ଲାଗିଗଲା ନେଇକି ସୁଇଫ୍ଟ କାର୍‌ଟା। ଆଉ ମୁଇଁ ଟିକେ ଭିତରକେ ପଳେଇ ଆସିଲି ଆକ୍ଚୁଆଲି କେନ୍ତି ଅଛେ ବୋଲି କରି। ଆଉ ଇ ସୁଇଫ୍ଟ କାର୍‌ଟା ପୁରା ରେଡ଼ି ହେଇକରି ଅଛେ ଭାଇ, ହ୍ୱାଇଟ୍ କଲର୍‌ର କାର୍, ବହୁତ ବଢ଼ିଆ ଲାଗଲା ଆର୍ ବହୁତ ଖୁସି ବି ଲାଗଲା ବି ଯେ କି ଫାଇନାଲି ଆମର୍ ପାଖେ ଗୋଟେ ଆମର୍ ପର୍ସନାଲ୍ କାର୍ ଗୋଟେ ବି ରହେବା ବୋଲି କରି। ତ ଆମେ ନେଇସିକି ଫାର୍ଷ୍ଟ ଟିକେ ଆମେ ପୂଜା କରବା ଲାଗି ଆରମ୍ଭ କରିଦେଲୁ। ତ ଜୟଶ୍ରୀ କହିଲି ମୁଇଁ ଟିକେ ପୂଜା କର ବୋଲି କରି, କାଁଜେ କି ମା ଦୁର୍ଗାଙ୍କୁ ଆମେ ଭାବସୁଁ, ତ ସେଥିର୍ ଲାଗି ଟିକେ ପୂଜା କରବାକେ ପଡ଼ସି। ଆଉ କାର୍‌ଟା ଆଉ କେନ୍ତି ଲାଗଲା ଟିକେ କମେଣ୍ଟ କରବେ ଆପଣମାନକେ ସୁଇଫ୍ଟ କାର୍‌ଟା। ଆଉ ବହୁତ ବଢ଼ିଆ ଅଛେ ଭାଇ, ବାକି ବେସ୍ ମଡେଲଟା, ମୁଇଁ ସେଟାକେ ଟପ୍ ମଡେଲ ବନେଇବି, ସେଟା ବେସ୍ ମଡେଲ ଏକା ଆଣିଛେ ମୁଇଁ। ଆଉ ଦେଖମା ଟିକେ କେନ୍ତି ଅଛେ ବୋଲିକରି ପୂଜା କରି ସାରଲା ପରେ, କାଁଜେ କି ସେଲିବ୍ରେସନ୍ ତ ଭାଇ କେକ୍ ବି ଅଣା ଯାଇଛେ ସବୁ ଯାକ, ତ ପୂଜା କରି ସାରଲା ପରେ ଏକା ସବୁ ଯାକ ସେଲିବ୍ରେସନ୍ କରମୁ ଆମେ। ତ ଫାର୍ଷ୍ଟ ଟିକେ ଆମର ପୂଜା ସରିଯାଉ ବୋଲିକରି କହୁଛୁ। ଆଉ ଭାଇ ଯେନ୍ ମାନେ କି ଫେସବୁକ୍‌ରେ ଫଲୋ ନାଇଁ କରବା ତା ଟିକେ ଫଲୋ କରିଦିଅନ୍, ଆଉ ଇନଷ୍ଟାଗ୍ରାମରେ ବି ଯେନ୍ ମାନେ ଫଲୋ ନାଇଁ କରବା ତା ଫଲୋ କରିଦିଅନ୍, ଆଉ ୟୁଟ୍ୟୁବରେ ଟିକେ ସବସ୍କ୍ରାଇବ୍ କରିଦିଅନ୍ ଭାଇ। ଆଗକେ ନୂଆ ନୂଆ ଭିଡ଼ିଓ ସବୁ ଯାକ ଆସବା। କାଁଜେ କି ଦେଖନ୍, ଆଉ କାର୍‌ର ଆମେ ଫାର୍ଷ୍ଟ ବଜରଙ୍ଗବାଲୀକେ ଟିକେ ପୂଜା କରିଦେଲୁ, ମାଙ୍କ ସିଆଡ଼େ ପୂଜା କରି କରି ଭିତରେ ବଜରଙ୍ଗବାଲୀଟା ଗୋଟେ ଛୋଟିଆଟା ଗୋଟେ ରଖିଛୁ। ଆଉ ବହୁତ ବଢ଼ିଆ ଲାଗଲା ଆର୍ ବହୁତ ଖୁସି ବି ଲାଗୁଛେ ଆଜିର ଦିନଟା। ଆଉ ଫାଇନାଲି ପୁରା ଆମର୍ କାର୍ ଯେନ୍ତିକି ଆମର୍ ପାଖେ ପୁରା ପଳେଇ ଆଇଛେ। ଆଉ ତାପରେ ସେ କେକ୍ ସେଲିବ୍ରେସନ୍‌ଟା ରହେଲା ଆମର୍‌ଟା। କେକ୍ ସେଲିବ୍ରେସନ୍ ତ ସବୁ ଯାକ ପୁରା ଫ୍ୟାମିଲି ଆମେ କାଟଲୁ କେକ୍‌ଟା। ଆଉ ଆମର୍ ଛୁଆମାନେ ବି ଖୁସି ହେଇକରି ଅଛନ୍ ଆଜି, ବହୁତ ବଢ଼ିଆ ଲାଗୁଛେ ବି। ଆଉ ଟିକେ କମେଣ୍ଟ କରବେ କେନ୍ତି ଲାଗଲା ଟିକେ ବୋଲିକରି, ଆଉ କାର୍ ବି କେନ୍ତି ଅଛେ, ସୁଇଫ୍ଟ କାର୍‌ଟା ହ୍ୱାଇଟ୍ କଲର୍‌ର କେନ୍ତି ଅଛେ ବୋଲିକରି ମକେ କମେଣ୍ଟ କରବେ। କେକ୍ ବି ଆମେ ଟିକେ ଖୁଆଇଦେଲୁ, ତ ଜୟଶ୍ରୀ ମକେ ଟିକେ ବି ଖୁଆଇଦେଲା, ବହୁତ ଖୁସି ଲାଗଲା ଆଜିର ଦିନଟା ନା, ସେଥିର୍ ଲାଗି ଏକା। ତାପଛେ ଟିକେ ଆମର ଲୋକନାଥ ଆଇଥିଲା, ଇଆଡ଼େ ସମୀର ବି ଆଇଥିଲା, ସବୁ ଯାକ ନେଇସିକି ମୋର୍ ଶଲା ମାନେ, ସେମାନଙ୍କର ସଙ୍ଗେ ବି ଟିକେ ଫଟୋ ଫଟୋ ବି କାଢ଼ି ହେଲୁ ଆମେ। ଆଉ ତାପଛେ ନେଇସିକି ଫାଇନାଲି ସେମାନେ ବି ନେଇସିକି ମୁଁ ଗୋଟେ କାର୍ କିଟା ଦେଲେ, ବହୁତ ଖୁସି ଲାଗଲା। ଘରକେ ଆମର୍ କାର୍ ପୁରା ଏଣ୍ଟ୍ରି ହେଇଗଲା। ୱାଓ!